ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ ଆର୍ ଫେର୍ ଗୁଟେ ନୂଆ ମୋର୍ ଫ୍ରେଶ୍ ଭିଡ଼ିଓଟେ। ତ ଇହାଦେ ଟାଇମ୍ ହେଇଗଲାନ 8 ବାଜଲାନ, ଆଉ ଆଜି ଦିନ ଶନିବାର। ତ ବାବୁ ସଖାଲୁ ଗଲା ସ୍କୁଲ, ସେନ ବିସ୍କୁଟ୍ ଥିଲା, ବିସ୍କୁଟ୍ ଖାଇଗଲା, ନାସ୍ତା ଘିନି ଦେଲେ ଧରିକିରି ଗଲା। ଆଜ୍ଞା ବି ଖାଇକିରି ଆସ୍ବେ ସିଆଡ଼ୁ। ତ ମୋର୍ ଲାଗି କିଛି ନାଇନ ଖାଇବାଟା। ମୁଇଁ ଆଜିକା ଗୁଟେ ଅଟା ସରିଯାଇଛେ, ବେଲେ ଚାଉଲ୍ ଚୁନା ଅଛେ, ଚାଉଲ୍ ଚୁନାର କିନି ମୁଇଁ ରୁଟି ବନାମି ଆର୍ ଆପଣମାନଙ୍କର୍ ସାଙ୍ଗେ ବି ସେୟାର୍ କରମି। ଖାଇବେ, ଟ୍ରାଏ କରବେ, ବହୁତ ବଢ଼ିଆ ଲାଗ୍ସି। ଆଉ ରୁଟି ଯେନ୍ତା ଫୁଲସି, ସଫ୍ଟ ହେସି କିନି, ହେନ୍ତା ସେଟା ବି ପୁରା ସଫ୍ଟ ହେସି। ଅରୁଆ ଚାଉଲ୍ର ଚୁନା ମୁଇଁ ରଖିଥିସି, ଅରୁଆ ଚାଉଲ୍କେ ବତୁରେଇକିରି ଟିକେ ଶୁଖେଇକିରି ଯେନ୍ ଚୁନା କରିକି ରଖ୍ସନ୍, ମୁଇଁ ରଖିଥିସି ଚୁନା। ଆଉ ଯେତେବେଲେ ଯେନ୍ଟା ମନ୍ ଲାଗ୍ଲା, ଏକ୍ଲା ଯଦି ଥିବ ବୋଇଲେ ଦୁଇ ତିନିଟା ଜିନିଷ୍, ଦୁଇ ତିନିଟା ଯଦି ଚଲି ଯାଉଥିବା, ହେନ୍ତା ମୁଇଁ ବନେଇ ଦେସି ନ, କି କିଏ କେତେବେଲେ ମନ୍ କଲେ ସେ ଜିନିଷ୍ଟା ମୁଇଁ ଦେସି ବନେଇକରି। ତ ମୁଇଁ ଆଉ ମା ଖାଏମୁ ବନାଲେ, ବାପା ତ ନାଇଁ ଖାନ୍, ହେନ୍ତା ଇଆଡ଼ୁ ସିଆଡ଼ୁ ନାଇଁ ଖାନ୍, ସେ ଭାତ୍ ହିଁ ଖାଏସନ୍। ସକାଲୁ ଚାହା ଚୁଇ ପିଇବେ ଆଉ ବାସି ଭାତ୍ ଖାଏବେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଭିଡ଼ିଓ ପୁରା ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ଟେ କରିକିରି ଯିବେ ଆଉ ଯୋଡ଼ି ହେଇଥାଉନ୍ ଭିଡ଼ିଓରେ। ଇ ଭିଡ଼ିଓ ପୁରା କଣ୍ଟିନ୍ୟୁ କରମି ଯେତେବେଲେ ତକ୍ ହେବା। ରେସିପି ବୋଇଲେ ମୁଇଁ ଗୁଟେ ଦେଖାମି ଖାଲି, ଆଉ ଚାଉଲ୍ ଚୁନାର କିନି ରୁଟି। ତାପରେ ଏଇଟା ମୁଇଁ ପଲେଇ ଆସ୍ନି ରୁଟି ବନାବାର୍ ଲାଗି। ଏଇଟା ଦେଖୁନ୍, ଅରୁଆ ଚାଉଲ୍ର ଚୁନାକେ ମୁଇଁ ରଖିଛେଁ ଗ୍ରାଇଣ୍ଡର୍ କରିକିରି। ତାପରେ ଏଥିରେ ମୁଇଁ ନୁନ୍ ଦେଇଦେମି, ଯେତେ ଲାଗ୍ବାର୍ କଥା କିନି ଦେଇଦେମି। ଆଉ ଏଥିରେ ମୁଇଁ ପାନି କରିଦେମି, ପୁରା ପାନିଆ କରିଦେମି, ଗୁଲି ଦେମି ସେଟାକେ। ଆଉ ଏନ୍ତା କଲେ ବି ହେସି, ପାନି ବସେଇଦେବ ଆର୍ ସେଥିରେ ଚାଉଲ୍ ଚୁନା ନୁନ୍ ରୁକିଦେଲେ ବି ହେସି। ବାକି ଏନ୍ତା କଲେ କିନି ଜହ କଅଁଲା ହେସି, ହେଥିର୍ଲାଗି ମୁଇଁ ଏଟାକେ କିନି ଏନ୍ତା ଚିଟକି ଦେମି ଆଉ ପାନି କରିଦେଇଛେଁ। ତ ତାପରେ ମୁଇଁ ତାକେ ଗଞ୍ଜରେ ପାଏନ୍ ବସେଇଦେମି। ଯେହେତୁ ପାଏନ୍ କରିଛେଁ, କମ୍ ପାଏନ୍ ଦରକାର୍, ନାହେଲେ ତ ବେଶୀ ପାନିଆ ହେଇଯିବା। ତାପରେ ସେ ପାଏନ୍କେ ମୁଇଁ ଏଥିରେ ରୁକିଦେମି। ରୁକି ଦେଇ ସାରିଲା ପରେ କିନି ହାଇ ଫ୍ଲେମ୍ କଲେ ବି ହେସି, ଲୋ ଫ୍ଲେମ୍ କଲେ ବି ହେସି। ତ ଏଟାକେ ମୁଇଁ ଯେନ୍ତା ଜତ୍ନି ଘାଣ୍ଟସନ୍ କିନି ହେନ୍ତା ଘାଣ୍ଟିଦେମି, ପୁରା ଜତ୍ନି ହେବାର୍ ତକ୍। ନାଇଁ ଲଟ୍କିବା ବୋଲି ମଝିରେ ମଝିରେ ମୁଇଁ ଖୁନ୍ତି ବୁଲେଇ ଦଉଛେଁ। ନାହେଲେ ପାନି ଗଞ୍ଜରେ ବସେଇଦେବ ଆର୍ ନୁନ୍ ସ୍ୱାଦ୍ ଅନୁସାରେ ଦେଇକରି ଚାଉଲ୍ ଚୁନାକେ ରୁକି ଦେଇକରି ଘାଣ୍ଟି ଦେଲେ ବି ହେସି। ବାକି ଏନ୍ତା କଲେ କିନି ବଢ଼ିଆ ବେଶୀ ସଫ୍ଟ ହେସି। ମୁଇଁ ଚାଉଲ୍ ଗୁଣ୍ଡାକେ ପାଏନ୍ କରିଦେସି ଆର୍ ପାଏନ୍ ଟିକେ ବସେଇକି ସେଥିରେ ରୁକି ଦେସି। ସେଟା ବେଶୀ ବେଲ୍ ତକ୍ ଘାଣ୍ଟି ହେଇଯିବା କିନି। ଆମେ ଅଟା ଯେତ୍କି ଚିଟକିମା, ରୁଟି ଆମର୍ ସେତ୍କି ଫୁଲ୍ସି। ଦେଖ୍ବ, ଭଲ୍ ହେସି ଅଟା ଯେତେ ଚିଟକିଲେ। ଠିକ୍ ସେନ୍ତା ଇଟା ବେଶୀ ସଫ୍ଟ ହେବା ବୋଲିକିରି ମୁଇଁ ଏନ୍ତାନ କରିଦେସି। ଆଉ ଏନ୍ତାଟା କିନି ଏତେ ଭଲ୍ ଲାଗ୍ସି ଯେ ନାଇଁ କହନ ପୁରା। ତରକାରୀ ହଉ କି ଚଟନି ହଉ କି କାଣା ସସ୍ରେ ହଉ, ଖାଏଲେ କିନି ବଢ଼ିଆ ଲାଗ୍ସି। ଚାହାରେ ଖାଏଲେ ବି ଭଲ୍ ଲାଗ୍ସି। ଆଉ ଦେଖୁନ୍, ଜତ୍ନି ପୁରା ଶୁଖା ହେଇଗଲା। ଆଉ ଇ ଜତ୍ନିକେ ମୁଇଁ ଅଲଗା ଗୁଟେ ଜାଗାରେ କାଢ଼ିକି ରଖିଦେମି ଆଉ ଟିକେ ଥଣ୍ଡା ହେବାର୍ ଲାଗି ଦେମି ଟିକେ। ବାକି ପୁରା ସିତିଲବାର୍ ଲାଗି ନାଇଁ ଦିଏଁ। ଟିକେ ଥଣ୍ଡା ହେଇଗଲେ କିନି ଖାଲି ଛି ହଉଥିବାଟା, ଯେତେ ଗରମ୍ ଗରମ୍ ଚଟକିବ ସେତେ ଫେର୍ ବଢ଼ିଆ ହେନ୍ତା ଭଲ୍ ହେସି। ତ ଇଟା ଅଲଗା ଜାଗାରେ ଯେନ୍ ରଖିଥିଲି ନାଇଁ, ଇଟାକେ ମୁଇଁ ଭଲ୍ କରି ଚିଟକିମି, ଆର୍ ଯେତେ ଚିଟକିବ ସେତେ ବଢ଼ିଆ ହେସି। ଆଉ କାଣା କହୁଥିଲି କି ମୁଇଁ, ଇଟା ରୁଟି ଦେଖ ରଖିଥିବ, ଆଉ ହଟ୍କସ୍ରେ ହଉ କି ଯାହାଥି ବି ହଉ, ଯଦି ବେଲବୁଡ଼ା ତକ୍ ରଖ୍ବ ବୋଲେ ଟିକେ ଟାଣ୍ ହେଲେ ହେଇଯିବା, ବାକି ଇଟା 2 ଦିନ୍ ତକ୍ ରଖ୍ବ ବୋଲେ ବି ହେନ୍ତା ସଫ୍ଟ ହେଇଥିସି ନ। ଆଉ ଇଟାକେ ମୁଇଁ ଭଲ୍ କରି ପୁରା ଚିଟକି ଦଉଛେଁ। ଭଲ୍ କରି ନାଇଁ ଚିଟକିଲେ ବିଲକୁଲ୍ ବି ଭଲ୍ ନାଇଁ ହୁଏ। ଆଉ ରୁଟି ଫାଟ୍ବା ଭଲ୍ କରି ଯଦି ନାଇଁ ଚିଟକିବ। ତାପରେ ଚିଟକିକିରି ମୁଇଁ ଇଟାକେ ଗୁଲା ବନେଇଦେମି। ଆଉ ଅରୁଆ ଚାଉଲ୍ ସେ ଚୁନା ରଖିକିରି ସେଥିରେ ବେଲ୍ଲେ ବି ହେସି, ବାକି ମୁଇଁ ଅଟା ଟିକେ ନେଇଯାଇଛେଁ। ଅଟା ଟିକେ ନେଇକରି ସେ ଅଟାରେ ବେଲ୍ମି ମୁଇଁ ଇହାଦେ, ଟିକେ ଭୁରେଇ ଭୁରେଇ ଯେନ୍ ବେଲ୍ସନ୍, ସେଥିରେ କାଣା ହେବା କି ଉପର୍ ଆଉ ନାଇଁ ଫାଟେ ବିଲକୁଲ୍ ବି। ଚାଉଲ୍ ଗୁଣ୍ଡା ଦେଲେ ଟିକେ ଫାଟି ହେଲେ ବି ଯିବା, ଅଟା ଟିକେ ଯଦି ଦେବ ବିଲକୁଲ୍ ନାଇଁ ଫାଟେ। ତ ଇଟା ଧୀରେ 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 କରି ବେଲ୍ଲେ ଭଲ୍ ହେସି, ଲେହେଟେଇ ଲେହେଟେଇ ଟିକେ ବେଲବ, ତାପରେ ଲେହେଟାବ, ଟିକେ ବେଲବ, ତାପରେ ଲେହେଟାବ। ନିଜର୍ ଅନୁସାରେ ବଡ଼୍ କଲେ ବି ହେସି, ଛୋଟ୍ କଲେ ବି ହେସି, ବାକି ମୁଇଁ ବଡ଼୍ ବଡ଼୍ କର୍ମି ବୋଲିକିରି ଭାବୁଛେଁ, ବଡ଼୍ ବଡ଼୍ଟା ବେଲୁଛେଁ। ଆଉ ଏନ୍ତା ଏନ୍ତା କରି ମୁଇଁ ଯାହା ଥିବା ସବ୍ ବେଲ୍ମି। କେତେଟା ବନାମି? ଛଅଟା ବନାମି। ଆଉ ଯେନ୍ମାନେ ବନଉଛନ୍ ତ କିଛି ନାଇଁ, ଯେନ୍ମାନେ ବନେଇ ନାଇଁ ଜାନି କିନି, ଟ୍ରାଏ କରବେ, ଦେଖବେ, ବହୁତ ବଢ଼ିଆଁ ଲାଗ୍ସି। ବଢ଼ିଆଁ ଠିକ୍ କହୁଥିଲେ ଦିଦି ବୋଲବେ, ଏତେ ଭଲ୍ ଲାଗ୍ସି ଯେ ନାଇଁ କହନ୍ ତ। ଟ୍ରାଏ କରବେ ଥରେ। ମୋର୍ ପୁରା ପସନ୍ଦ ଇଟା। ମୋର୍ଟା ଯେନ୍ ଫେଭରାଇଟ୍ ଜିନିଷ୍ ମାନେ ଯେନ୍ ଯେନ୍ଟା କିନି ଖାଏବାର୍ ଲାଗି ମତେ ଜହ ପସନ୍ଦ ଲାଗ୍ସି, ସେଟା ମୁଇଁ ଜହ ଆପଣମାନକର୍ ସାଙ୍ଗେ ବି ସେୟାର୍ କରସି। ଆଉ ଇଟା ଛଅ ପଟ୍ ନ ହେଲା, ସବୁ ଏନ୍ତା କରି ମୁଇଁ ବେଲି ଦଉଛେଁ। ତ ମୁଇଁ ଇଟାକେ ଚଟନି ବାଟିଛେଁ, ପାତଲ୍ଘଣ୍ଟା ଚଟନି, ଅଦା, ଲେସୁନ୍, ନୁନ୍, ମିର୍ଚା, ପାତଲ୍ଘଣ୍ଟା ଆଉ ଚଟନି ପତର୍, ସେଥିରେ ନ ଆମେ ଇଟା ଖାଇଦେମୁ। ଭଲ୍ ଲାଗ୍ସି, ବଢ଼ିଆଁ ଭଲ୍ ଲାଗ୍ସି। ଗରମ୍ ଗରମ୍ ଖାଉଥିବ, ମସ୍ତ ଲାଗ୍ସି। ଆଉ ରନ୍ଧା ବଢ଼ା ମୁଇଁ ନୁହେଁ କରେ, ଶୁସ୍ତା ରାନ୍ଧିନ ଟିକେ ବୋଲି ଭାବୁଛେଁ। ଆଜି ଶନିବାର ଦିନ କିନି, ବାବୁ ବି ଆସ୍ବା 12 ବଜେ ଆଡ଼େ, ତ ଶୁସ୍ତା ଟିକେ ରାନ୍ଧ୍ମି ଜଲଖିଆ ଜଲଖି ଖାଇକିରି ବୋଲିକିରି ଭାବୁଛେଁ। ଆର୍ ମଝିରେ ମୋର୍ ବ୍ଲଗ୍ ନାଇଁ ଆସ୍ଲା, ଜଣେ ଭଉଣୀ ପଚରଉଥିଲେ ବ୍ଲଗ୍ କାଁ ନାଇଁ ଦେବାର୍ ବୋଲି। ମୋର୍ ଦେହ ଭଲ୍ ନାଇଁ ଥାଇ କିନି, ଦେହ ଭଲ୍ ନାଇଁ ଥିଲେ ଏନ୍ତା କଚର୍ କଚର୍ ହେବାର୍ ଲାଗି ଭଲ୍ ନାଇଁ ଲାଗେ କି କେନ୍ ଜିନିଷ୍ କରବାର୍ ଲାଗି ଭଲ୍ ନାଇଁ ଲାଗେ କି ଦେଖବ ଭିଡ଼ିଓ ବନାବାର୍ ଲାଗି ବି କିନି ଭଲ୍ ନାଇଁ ଲାଗେ। ତ 4-5 ଦିନ ମୋର୍ ଆବସେଣ୍ଟ ରହେଲା ଭିଡ଼ିଓ, ସର୍ଟ ଭିଡ଼ିଓ ବି ନାଇଁ ଦେଇ। ଏଲବିରେ ଟିକେ ହେନ୍ତା ଆସ୍ଲେ ବି ମୋର୍ ଟନ୍ ଟନ୍ କଲେ କିନି ଫିର୍ ପଲାମି, ଥାଉ ନାଇଁ କରେନ, ଯେବେ ଭଲ୍ ଲାଗ୍ବା ତେବେ ଭିଡ଼ିଓ କର୍ମି ବୋଲିକିରି କିନି ଭାବୁଥିଲି। ମୋର୍ ଡେଲି ଭିଉଅର୍ସ ମାନେ ଯେନ୍ମାନେ କିନି ଡେଲି ଦେଖସନ୍, ସେମାନେ ହିଁ ତ ପଚରାସନ୍, ନାଇଁ ଭିଡ଼ିଓ ଦେଲେ କାଁ କରି ନାଇଁ ଦେଲ କି କାଣା ହେନ୍ତା ବୋଲସନ୍। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଇଟା ମୁଇଁ ବେଲି ସାରିଲା ପରେ, ଇଟା ପଟି ଅଛି ଲାଷ୍ଟ ପଟକର୍, ଇଟା ବେଲି ସାରିଲା ପରେ ମୁଇଁ ଯିମି ତାପରେ ସେକି। ଆଉ ଜଲଖିଆ କରବାର୍ ଲାଗି ଲେଟ୍ ହେଲାନ, ଲେଟ୍ରେ ଗଧା ବୁଡ଼ା ବି କଲି। ଶୁସ୍ତା କାମ୍, ଯେନ୍ ଦିନ ଛୁଟି ଥିସି ଟିକେ ମୁଇଁ ଶୁସ୍ତା କାମ୍ କରବାର୍ ଲାଗି କିନି ଚାହେଁସି, କେତେ ସକାଲୁ ସବୁବେଲେ ଘାଣ୍ଟି ହଉଥିବ ବୋଲିକିରି ଭାବସିଁ। ରୁଟି ବେଲା ସବୁ ସରିଗଲା ଉତରୁ ମୁଇଁ ପଲେଇ ଆଇଲି ଫେର୍ କିଚେନ୍କେ। କିଚେନ୍କେ ପଲେଇ ଆସ୍ନି ଆଉ ତାୱା ଗରମ୍ ହେଇ ସାରିଲା ପରେ କିନି ଦେନି ରୁଟି। ଆଉ ଅଟା ରୁଟି କିନି ସାଙ୍ଗେ ସାଙ୍ଗେ ଲେହେଟାଲେ ବି ଭଲ୍ ହେସି, ବାକି ଇଟା କିନି ତଲ୍ ଫାଲ୍ ଟିକେ ଗରମ୍ ହେଲେ ଟାଣୁଆ ହେଇଯିବା କିନି, ତାପରେ ଆର ଫାଲ୍ ଲେହେଟାଲେ ଭଲ୍ ପଡ଼୍ସି। ଆଉ ତାୱାରେ ବି ଏନ୍ତା ଯଦି ଖୁନ୍ତି ଚାପି ଚାପି ଦଉଥିବ ବଲେ କିନି ଫୁଲ୍ସି। ଆଉ ଜାଲି ଦେଖାଲେ ବି ଫୁଲ୍ସି, ବାକି ମୁଇଁ ଜାଲି ଦେଖେଇକିରି ସେକ୍ମି, ତାୱାରେ ବି ଭଲ୍ ଫୁଲ୍ସି। ଟିକେ ଟିକେ ଉବକି ଉବକି ଆସ୍ଲାନ, ଦେଖି ପାରୁଥିବେ ବି ଭଲ୍ କରି। ହଉ। ତାୱାର ଦୁହି ସାଇଡ଼୍ ମୁଇଁ ଲେହେଟା ପୁଲ୍ଟା କରିଦେଲା ଉତରୁ କିନି, ତାପରେ ମୁଇଁ ଜାଲି ଦେଖେଇ ଦଉଛେଁ, ଦେଖି ପାରୁଥିବେ କେନ୍ତା ଫୁଲୁଛେ ଯେ। କେନ୍ଟା ଆମେ ରୁଟି ବନାଲେ ବି କେନ୍ଟା କମ୍ ଫୁଲସି, କେନ୍ଟା ବେଶୀ ଫୁଲସି, ହେନ୍ତା ଫୁଲବାର୍ ଷ୍ଟାର୍ଟ ହଉଛେ, ଫୁଲି ଯାଉଛେ। ଆଉ ଦୁହି ଫାଲ୍ ହେନ୍ତା ଜାଲି ଦେଖାବ କି ସାଧା ବି ଦେଖାବ ବଲେ କିନି ପୁରା ଲାଲ୍ ଲାଲ୍ ହେଇଯାସି, ହେତ୍କିରି କଲେ ହିଁ କିନି ଭଲ୍ ଲାଗ୍ସି। ତ ତାପରେ ମୁଇଁ ହେନ୍ତା କରି ନେକ୍ସଟଟା ଯେନ୍ ଯେତେଟା ବି ଅଛେ କିନି ହେନ୍ତା ମୁଇଁ ସେକି ଦଉଛେଁ, ସେମାନଙ୍କୁ ବି ସେକି ଦଉଛେଁ ହେନ୍ତା କରିକରି। ଆଉ ହଟକେସ୍ରେ ରଖିତେଲ୍ ଯାଉଛେଁ ମୁଇଁ। ଯେତେବେଲେ ରହେଲେ ବି ବିଲକୁଲ୍ ବି ଟାଣ୍ କରେ ନାଇଁ, ପୁରା ସଫ୍ଟ ହେବା। ହଟକସ୍ରେ ରଖ୍ଲେ ବି ସଫ୍ଟ ହେସି, ସାଧା ରଖ୍ବ ବଲେ ବି ସଫ୍ଟ ହେସି। ବାକି ହଟକସ୍ରେ ରଖ୍ଲେ ଗରମ୍ ଗରମ୍ ଖାଇଥିଲେ ବୋଲେ ଭଲ୍ ଲାଗୁଥିସି ବୋଲି ଭାବସିଁ ମୁଇଁ। ଆଉ ହଟକସ୍ରେ ରଖ୍ସି। ଏନ୍ତା ଚାରି ଥର ମୁଇଁ ତାୱା ଟିକେ ଟିକେ ଦେଖେଇ ଦଉଛେଁ, ତାପରେ ଜାଲି ଦେଖେଇ ଦଉଛେଁ। ତ ଆଉ କାହା କାହାକେ ପସନ୍ଦ ଲାଗଲା ମୋର୍ ଭିଡ଼ିଓଟା, ନିଶ୍ଚିତ ଭାବେ କମେଣ୍ଟ କରିକିରି ମତେ ବତାବେ, ଲାଇକ୍ ଟି କରବେ। ଭିଡ଼ିଓ ଷ୍ଟାର୍ଟ ହେଲା ଆଗରୁ, ଭିଡ଼ିଓ ଷ୍ଟାର୍ଟ କଲା ବେଲେ ଲାଇକ୍ ଟି କରବେ, ତାପରେ ଭିଡ଼ିଓ ଦେଖିବେ, ନାହେଲେ ପଛେ ପାସରି ଦେବେ ଭିଡ଼ିଓ ଲାଇକ୍ କରବାରଟା। ତାପରେ ଫିର୍ ଏନ୍ତା ଏନ୍ତା କରି ମୋର୍ ସବୁ ରୁଟି ସେକା ସରି ଯାଉଛି ଯିବା। ଇଟା ନେକ୍ସଟଟା ଥିଲା ବାଗିର୍ ଲାଗୁଛେ। ଭିଡ଼ିଓ ବନଉଥିବ କିନି ଏଡ଼ିଟ୍ କଲା ବେଲେ ନ, ତାପରେ ଦେଖବାକେ ପଡ଼୍ସି। ଭିଡ଼ିଓ ବନେଇକିରି ଆର୍ କିଏ ଦେଖୁଛେ ନ ଏଡ଼ିଟ୍ କଲା ବେଲେକେ? ଯେନ୍ଟା ମୁଇଁ ଦେଖ୍ସି। ନାଇଁ, ନାଇଁ, ଆଉ ଗୁଟେ ଲାଷ୍ଟ ବୋଧେ ଇଟା, ଇ ଗୁଟକର୍ କାଏଁସେ। ଆଉ କେନ୍ତା ଫୁଲୁଛେ ଦେଖୁନ୍। ଆମର୍ ରୁଟି ବନାଲା ବେଲେ ବି କିନି କେନ୍ତା ହେନ୍ତା ଗୁଟେ ଫୁଲବା, କେନ୍ଟା ଗୁଟେ ନାଇଁ ବି ଫୁଲି, ହେନ୍ତା ହେସି। ଇଟା ବି ହେନ୍ତା, ଇ ଗୁଟକର୍ ଜହ ଫୁଲିଛେ। ସରିଗଲା ମୋର୍ ରୁଟି ସେକା, ସବୁ ରୁଟି ଇଥିରେ ମୁଇଁ ରଖିଦେଇଛେଁ, ପୁରା କୁଅଁଲ୍ ଲାଗୁଛେ। ତାପରେ ଆମେ ଇଟା ଆସିଛୁଁ ଖାଇ। ବାହାରେ ହେଟା ମା ବସିଛନ୍ ବୋଲେ ମୁଇଁ ସେନ୍କେ ହେଟା ନେଇକିରି ଗଲି। ଆଉ ତାଙ୍କୁ ଦେଲି, ମୁଇଁ ଖାଇଲି। ବିନୁ ହେଟା ଭିଡ଼ିଓ ବନଉଥିଲା। ତାପରେ ବିନୁ ଫେର୍ ତାର୍ ଭାଗ୍ଟା ରଖିଦେଇଥିଲୁ, ଖାଏଲା ସେ ବି ଆସିକରି। ଆଉ ବାହାରେ ଯଦି ବସିକରି ନାସ୍ତା କରୁଥିବ ବୋଲେ କିନି ଭଲ୍ ଲାଗ୍ସି, ସମସ୍ତଙ୍କୁ ଦେଖୁଥିବ। ରୋଡ଼ ପଏଣ୍ଟରେ ଆମର୍ ଘର୍ କିନି, କଥା ଲାଗି ଲାଗି ଖାଉଥିଲେ ବି ଭଲ୍ ଲାଗ୍ସି। ଏଇଟା ଦୁଇ ଶାଶୁ ବୋହୂ ଖାଉଛୁଁ। ତାପରେ ବିନି ହେଟା ଭିଡ଼ିଓ କରସି। ତାପରେ ଭିଡ଼ିଓ ଟିକେ କଲା, ତାପରେ ନାଇଁ ରେ ବାବୁ, ମୁଇଁ ବି ଖାଇଦେମି, ଦିଅ ମୋରଟା ବୋଇଲା, ତାରଟା ବି। ତାପରେ ସେ ନେଇକିରି ଖାଇବା। ଆଇବା ଟିକେ କି ଆମର୍ ନିକେ ଭିଡ଼ିଓ ନିକେ। ହେନ୍ତା କରି ଚାଉଲ୍ର ଚୁନା ରୁଟି ଯଦି କରିଥିବ କିନି, ପୁରା ଅଟା ରୁଟି ଥି ବି ଆହୁରି ସଫ୍ଟ ଲାଗ୍ସି ଆର୍ ବହୁତେ ବଢ଼ିଆ ଲାଗ୍ସି। ମୁଇଁ, ମା ଆଉ ବିନି କରି ହେଟା ଖାଇଦେଲୁ। ତ ଆଜିର ଭିଡ଼ିଓଟା ଇନୁ ମୁଇଁ ଏଣ୍ଡ କରମି ବୋଲିକିରି ଭାବୁଛେଁ। ତାପରେ ମୁଇଁ ରନ୍ଧା ବଢ଼ା ଆଡ଼େ ଟିକେ ଯିମି। ରନ୍ଧା ବଢ଼ାର କିଛି ମୁଇଁ ଭିଡ଼ିଓ ନାଇଁ କରେନ। କାଲ୍କେ ଫେର୍ ଯଦି ନେକ୍ସଟ ଦେମି, ସେଥିରେ ଭିଡ଼ିଓ ଦେମି। ଆଉ ଏତ୍କି ଥି ମୋର୍ ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ପ୍ଲିଜ୍ ଲାଇକ୍ଟେ କରବେ, କେନ୍ତା ଲାଗଲା କାଣା କମେଣ୍ଟଟେ କରବେ। ଆଉ ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଫେର୍ ଥରେ କହୁଛେଁ, ସବସ୍କ୍ରାଇବ୍ଟେ କରି ପକାବେ। ରହେଲି, ବାଏ। ଫେର୍ ମୁଇଁ ଆପଣମାନଙ୍କୁ ଟାକିଥିମି କାଲ୍କେ, ଆଉ ଫେର୍ ଆସ୍ମି କାଲ୍କେ ନୂଆ ଭିଡ଼ିଓଟେ ନେଇକରି।